ସୂତା ଉପଲଉଛନ୍, ରଙ୍ଗ ଦଉଛନ୍ ଆଉ ମଙ୍ଗାସାଲେ ବସିକରି କପଡ଼ା ବୁନୁଛନ୍ ବୁନାକାର। ଯଦି ହାତ୍ ବୁନାର କଥା ପଡ଼ବା ବେଲେ ସେନେ ସମ୍ବଲପୁରୀ ବାନ୍ଧ କପଡ଼ାର ଗୁଟେ ସ୍ୱତନ୍ତ୍ର ପରିଚୟ ରହିଛେ। ହାତ୍ ବୁନା କପଡ଼ାର ଆଦର ବଢ଼ବାର୍ ନେ ଲାଗିଛେ ଏବେ ବଜାରେ। ବୁନାକାର ବୁନୁଥିବାର କପଡ଼ାନେ ମଡର୍ନ ଡିଜାଇନ ଆଉ ନୂଆ ରଙ୍ଗ ଦେଲା ଉତାରୁ ବଜାରେ ତାର ଆଦର ବଢ଼ବାର୍ କେ ଲାଗୁଛେ। ହାତ୍ ବୁନା ସମ୍ବଲପୁରୀ କପଡ଼ାର ରହିଛେ ଭିନେ ଗୁଟେ ପରିଚୟ। ବୁନାକାର ମାନେ ବଡ଼ା ମେହନତ ଥି କପଡ଼ା ବୁନିଥିସନ୍ ଆଉ ବରଗଡ଼ ଜିଲ୍ଲାକେ ବୁନାକାର ମାନକର୍ ଗଡ଼ ବୋଲି ଭି କୁହାଯାଏସି। ଗାଁ ଗାଁ ଥି ହେସି ବାନ୍ଧ କାମ ଆଉ ବୁନା କାମ। କେନ୍ତା ବନୁଛେ ସମ୍ବଲପୁରୀ କପଡ଼ା, ଦେଖୁନ୍ ବରଗଡ଼ ଜିଲ୍ଲା ଭେଡ଼େନ ବ୍ଲକ ମହଲାକଣ୍ଟା ଗାଁନୁ ଇ ରିପୋର୍ଟ। ମୋର୍ ନାଁ ହଉଛେ ଶରତ ମେହେର, ଗ୍ରାମ ମହଲାକଣ୍ଟା, ମାନପୁର ଗ୍ରାମ ପଞ୍ଚାୟତ। ମୁଇଁ 12 ବରଷ ହେଲାନ ଶାଢ଼ୀ ବୁନା ଶିଖିଛେଁ। ଆଗରୁ ବାପା ଅଜା ଘରେ ବୁନୁଥିଲେ, ତାପରେ ଆମେ ଛୁଆ ବେଲୁ ଏଇଟା ବାନ୍ଧ କାମ କରି କରି ଏଇଟା ବୁନା କଟା କରୁଛୁ। ଗୁଟେ ଶାଢ଼ୀ 3 ଦିନ, 4 ଦିନ, 5 ଦିନ ବି ଲାଗ୍ସି। ଶାଢ଼ୀ ଆଗରୁ ଆମେ ସପ୍ଟାପର ଶାଢ଼ୀ ବୁନୁଥିଲୁ, ବିଚିତ୍ରାପୁରୀ, ତାପରେ ମ୍ୟାଚିଂ ସପ୍ଟା, ଇହାଦେ ତାମାନେ ଆମର୍ ବାନ୍ଧ ଟାଇପ୍ର ଡିଜାଇନ, ବଡ଼ ଧଡ଼ି ବାଲା ଏଇଟା ବୁନା ହଉଛି। ଆଗରୁ ଆମେ ଏଇଟା ସବୁ ଧଲା ସୂତା ଘେନିକରି କରୁଥିଲୁ, ତାପରେ ସେଇଟା ଆମେ ନିଜେ ରଙ୍ଗ କରି କରି ସେଟା ତନା ପୂରେଇ କରି ଦଉଥିଲୁ। ତନା ପୂରା ସରିଲା ପରେ ସେଟା ଆମେ ଇନ ଫନିନ ଲଗେଇ କରି ବୁନୁଥିଲୁ। ଇହାଦେ ଇଟା ବେଲେନ୍ ସିଷ୍ଟମ୍ ହେଲାନ ବେଲେ ବେଲେନ୍ର ସିଧା ଆନିକରି ଘରେ ଲଗେଇ କରି ବୁନୁଛୁଁ। ଶାଢ଼ୀ ହେଉ କି କପଡ଼ା ବନାବାର୍ ଲାଗି ଆଗର୍ ଅପେକ୍ଷା ଇହାଦେ ମେସିନ୍ ସୁବିଧା ହେଇଛେ। ଆଘୋ ଥରକେ ଗୁଟେ ଦୁଇଟା ହେଉଥିଲା ଆର୍ ଏବେ ଏକା ସାଙ୍ଗେ 20-25 ଖଣ୍ଡ ହେଇପାରୁଛେ। ସୂତା ଦୁକାନୁ ଆନିକରି ଦୁଇ ପ୍ରକାର ଅଲଗା ଅଲଗା କରାହେସି। ଛୋଟ୍ ଛୋଟ୍ ଫୁଇରେ ସୂତା ଗୁରା ହେସି, ସେଟା ମଙ୍ଗାନୁ ବୁନବାର୍ ଲାଗି ରେଡି ହେସି। ସୂତାର ଆଉ ଗୁଟେ ପାର୍ଟ ଏ ପାଜେନ୍ ରଙ୍ଗ କରି ପାଜେନ୍ ମେସିନ୍ନୁ ବେଲେନ୍ରେ ଗୁରା ହେଇକରି ମଙ୍ଗାନୁ ଲାଗ୍ସି, ତାର୍ ପରେ ଶାଢ଼ୀ ବୁନବାର୍ ଆରମ୍ଭ ହେସି। ହଁ, ମୋର୍ ନାଁ ରାଜାରାମ ମେହେର, ମହଲାକଟା ମୋର୍ ଗାଁ ଏ। ଆମେ ଇଟା ଦୁକାନରୁ ସୂତା ଆନସୁଁ। ସୂତା ଆନି ସାରିଲା ପରେ ଏଟାକେ ମେସିନ୍ରେ ଲଗେଇ କରି ସୂତାକେ ଉକଲିକରି ବାହାର କରାସୁଁ। ଉକଲିକରି ବାହାର କରି ସାରିଲା ପରେ ଇନ ତନା ପୁରା ହେସି ମେସିନ୍ରେ। ଇତାର୍ ପରେ ତାପରେ 24 ଖଣ୍ଡର ହେସି, ଆମର୍ ଯେନ୍ଟାକି 12 ଲାଙ୍ଗ କହୁଛନ୍। ଆଉ ତାର୍ ପରେ ସୂତାକେ ବୁତରେଇକରି ସେ ଜାଗାରେ କଲର୍ କରାହେସି। କଲର୍ କରି ସାରିଲା ପରେ ତାପରେ ଆମେ ସେଟାକେ ତନାସରା କରସୁଁ। ତନାସରା କରି ସାରିଲା ପରେ କଷ୍ଟମର୍ ମାନଙ୍କୁ ଦେସୁଁ ଆମେ। ଏଇଟା ଆମର୍ ଭଟଲି, ସରକଣ୍ଡା, ସରଣ୍ଡା, ଥୁଆପାଲି, ହଁ, ବରଗଡ଼ ଜିଲ୍ଲାର ପ୍ରାୟ ଜାଗାକେ ଯାଏସି। ହଁ, ଗାଁରେ ପ୍ରାୟ ଆମର୍ କାମ ଟିକେ ବେଶୀ ହେସି। ହଁ, ଏଇଟା ନେଲା ପରେ ଯାଇକି ମଙ୍ଗାରେ ପକା ହେବା। ମଙ୍ଗାରେ ପକା ହେଇ ସାରିଲା ପରେ ବାନ୍ଧ ମାନେ ଯେନ୍ତା ଡିଜାଇନ୍ର କରିଥିବେ, ବାନ୍ଧ ଦେଇକିରି ବୁନା ହେସି। ତାପରେ କି କପଡ଼ା ଖଣ୍ଡେ ତିଆର୍ ହେଇପାରସି। ନା ଭୁବନେଶ୍ୱର ମେହେର, ମହଲାକଟା। ଆଉ ଆଗୁ ଆମେ ସମ୍ବଲପୁରୀ ବସ୍ତ୍ରାଳୟରେ କପଡ଼ା ବୁନୁଥିଲୁ। ସେମାନେ ସୂତା ଆମକୁ ଚାର୍ ଖଣ୍ଡକେ 24 ମୁଡ଼ା ଚାର୍ ଫାନ୍ ସୂତା ଦଉଥିଲେ। ସୂତା ଆନଲେ ଆମେ ନିଜେ ଘରେ ନିଜେ ସବୁ କାମ କରୁଥିଲୁ। ତନା, ବାନ୍ଧ, ରଙ୍ଗ ସବୁ ନିଜେ କରି କପଡ଼ା ବୁନିକରି ସମ୍ବଲପୁରୀ ବସ୍ତ୍ରାଳୟରେ କପଡ଼ା ଦିଆ ହଉଥିଲା। ଇହାଦେକା କାଣା ହଉଛେ, ଆଗରରୁ ଇହାଦେକା ଜଣେ ସୂତା ଦଉଛେ, ଜଣେ ସୂତାକେ ଗୁରଉଛେ, ଜଣେ ତାହାରୁ ସେ ବାନ୍ଧକେ ପୁରୁଛେ, ଆଉ ଜଣେ କାଁ କରୁଛେ, ଇଟା ବାନ୍ଧ ସେଟିଂ କରୁଛେ, ଆଉ ଜଣେ ତାହାରୁ ସେଟିଂ କରି ସାରିଲା ପରେ ଜଣେ ଗାର୍ ଦଉଛେ, ଜଣେ ବାନ୍ଧ ବାନ୍ଧୁଛେ, ଆଉ ଜଣେ ରଙ୍ଗ କରୁଛେ, ତାହାରୁ ବୁଣାକାରକେ ଦିଆଯାଉଛେ। କିନ୍ତୁ ଆଗ ଇ ସବୁ ନାଇଁ ହଉଥାଇ, ଇହାଦେକା ସବୁ ସବେ ମିଶିକିରି କାମ୍ ମାନେ କରାହଉଛେ। ଆଗରୁ ଇହାଦେ ସୁବିଧା ଅଛେ, ବୁଣାକାରକେ ଇହାଦେ ସୁବିଧା ଅଛେ, ସବକୁ କାମଟା ପଡୁଛେ। ଇହାଦେ ଶାଢ଼ୀ ବେଶୀ ହଉଛେ, ଆଗ ହେତ୍କି ହୋଇ ନାଇଁ ପାରୁଥିଲା। କାଁ କରି ବେଲେ ସେଟା ଗୁଟେ ଘରକେ ଖାଲି ସୂତା କରି ସେ ଘରେ ହିଁ ସବୁ କାମ କରୁଥିଲେ। ଇହାଦେକା ସେପାରେଟ୍ ଅଲଗା ଅଲଗା ସବୁ କାମ ମାନେ ହଉଛେ। ଇହାଦେକା ସେଥିରୁ ଟିକେ ଅଧିକା କପଡ଼ା ଉତ୍ପାଦନ ହଉଛେ। ଧଲା ସୂତା ଦୁକାନୁ ଆନିକରି ସୂତା ଉକଲା ମେସିନ୍ରେ ସୂତା ଉକଲେଇ ସାରଲା ପରେ ବାନ୍ଧ ପୁରା ମେସିନ୍ରେ ବାନ୍ଧ ବନ୍ଧା ହେଇକରି ରଙ୍ଗ କରାହେବା। ଫିର୍ କମଡ଼ା ପରେ ଉପନାନୁ ଅଁସାରିନୁ ଫୁଇ ସୂତା ଗୁରା ହେଇକରି ନରିଥି ଲାଗ୍ସି ଆଉ ମଙ୍ଗାନୁ ବୁନବାର୍ ରେଡି ହେସି। ହେନ୍ତା ଫେର୍ ଧଲା ସୂତା ଦୁକାନୁ ଆନିକରି ସୂତା ଉକଲା ମେସିନ୍ ପରେ ତନା ପୁରା ମେସିନ୍କେ ଆନି ସାରଲେ ରଙ୍ଗ କରସନ୍। ତାର୍ ପରେ ଲମ୍ବା ପାଜେନ୍ ମେସିନ୍ରେ ଲମେଇ କରି ପାନିଆଥି ଅଲଗା ଅଲଗା କରି ସୁଖାସନ୍। ପରେ ବେଲେନ୍ରେ ଗୁରା ହେସି ଆଉ ମଙ୍ଗାର ସାମ୍ନା ଆଡ଼କେ ଲମା କରି ଲଗାସନ୍। ଇ ସବୁ ହେଲା ପରେ ମଙ୍ଗାନୁ ଶାଢ଼ୀ ବୁନବାର୍ ମୂଲ୍ କରସନ୍। ଭିନ୍ ଭିନ୍ ରଙ୍ଗ ବେରଙ୍ଗ ଡିଜାଇନ ସମ୍ବଲପୁରୀ କପଡ଼ା ବୁନସନ୍ ବୁନାକାର। ବନମାଲୀ ମେହେର, ମୁଇଁ ମହଲାକଟାର। ଆମେ ଲୁଗା ବୁନସୁଁ, ଶାଢ଼ୀ ଲୁଗା ବୁନସୁଁ। ଦେଖିଲେ ହେଟା ଆମର୍ ମୌଳିକ ବୃତ୍ତି, ଇଟା ଆମର୍ କୌଳିକ ବୃତ୍ତି। ଆମର୍ ଇ ସୂତା ଘେନି ଆନସୁଁ ଆମେ, ଆଉ ଯେନ୍ ଧୋବ୍ ସୂତା ଦେଖିଲେ ସେଟା ଆନସୁଁ। ଆଉ ଯେନ୍ ପହଲା ଯେନ୍ ମେସିନ୍ ନ ଲଗାସୁଁ, ସେଟା ସୂତା ଉକଲବାର୍ ମେସିନ୍। ଆଉ 2 ନମ୍ବର ମେସିନ୍ ଯେନ୍ ଦେଖିଲେ, ଯେନ୍ ବଡ଼ ମେସିନ୍ଟା, ସେଟା ସୂତା ପୁରବାର୍, କମ୍ ପୁରବାର୍ ମେସିନ୍। ଆର୍ ଆମେ ଏଟା କମ୍ ବାନ୍ଧ ବାନ୍ଧସୁଁ, କଲର୍ଟା ବି କଲର୍ କରି ସାରିଲା ପରେ ତାପରେ ଆମର କମଡ଼ା ନିକେ ଆଏସି, କମଡ଼ା ନୁ ଆଏସି ବାନ୍ଧ, ବାନ୍ଧ ଫେର୍ କମ୍ ହିଟାଇକରି ରଙ୍ଗ କରିକିରି ଫେର୍ ରହଟା ନିକେ ଆନସୁଁ ଆମେ। ତାପରେ ଇ ମଙ୍ଗା ନିକେ ଆନିକିରି ବୁନସୁଁ। ଗୁଟେ ଶାଢ଼ୀ ବୁନବାର୍ ଲାଗି 3-4 ଦିନ ଲାଗ୍ସି ଆଜ୍ଞା। ହଁ, ବେପାରୀମାନେ ବି ଘରକେ ଆଏସନ୍, କେତେବେଲେ ବଜାରକେ ବି ନେସୁଁ। ଏଟା ଟିକେ ଭଲ୍ ସୁବିଧା ହେଇଛେ, ତାର୍ନୁ ଆଗରୁ ଟିକେ ଭଲ୍ ସୁବିଧା, ଅଲଗା ଟେକ୍ନିକ୍ରେ ହେଇଛେ ଏଟା, ଟିକେ ନୂଆ ଟେକ୍ନିକ୍। ଜଲ୍ଦି ଜଲ୍ଦି ହଉଛେ ଶାଢ଼ୀ। ସେଟା ଟିକେ ଡେର୍ ଲାଗୁଥିଲା, ପାଜନି କରୁଥିଲୁ, ତନାସରା କରୁଥିଲୁ, ଇହାଦେ ଗୁଟେ ବେଲେନ୍ ରୋଲ୍ ଗୁର୍ହା ହଉଛେ, ସେଟା ଜଲ୍ଦି ହଉଛେ ଏଟା ମାନେ ଶାଢ଼ୀ ଇହାଦେ। ମଙ୍ଗାଟା ସମାନ ଅଛେ, ସେଇ ମଙ୍ଗା ଅଛେ। ଆର୍ ଆମେ ଯେନ୍ଟା ଆଗୁ ବେଲେନ୍ ଗୁର୍ହା ଇହାଦେ ହଉଛେ, ଆର୍ ଆଗୁ ତନାସରା କରିକି କରୁଥିଲୁ, ଦୁଇ ଖଣ୍ଡ ହଉଥିଲା ସେଟା, ଇହାଦେ 24 ଖଣ୍ଡ, 30 ଖଣ୍ଡ ଗୁଟେ ଗୁଟେ ବେଲେନ୍ରେ ଗୁର୍ହା ହଉଛେ। ଆଗୁ ଦୁଇ ଖଣ୍ଡ ହେଇପାରୁଥିଲା, ସେଟା ଗୁଟେ ସୁବିଧା ହଉଛେ ଆମକୁ ଇହାଦେ। ଆମେ ଦେଖୁଥିଲା ମହଲାକଟା ଗାଁର୍ ସମ୍ବଲପୁରୀ କପଡ଼ାର ବୁନବାରଟା। ସମ୍ବଲପୁରୀ କପଡ଼ା ବୁନବାର ଆଘ ଯେ ଗୁଟେ ସୂତା ଆଣୁଥିଲେ, ସୂତା ଆଣଲା ପରେ ଗୁଟେ ଜାଗାରେ ଯେନ୍ ସେ ପାଜେନ୍ ନୁ ମୂଲ କରିକିରି ତନା କଢ଼ା କୁଢ଼ି ଯେତ୍କି ବି କାମ ଥିଲା, ଦୁଇ ଖଣ୍ଡ କପଟାନୁ ଏତ୍କା ନାଇଁ ହଉଥାଇ। ଇହାଦେ ଥରକେ 24-25 ଖଣ୍ଡ କପଟା ହେଇପାରୁଛେ। ଆଉ ସୂତା ଆଣଲା ପରେ ସେ ମେସିନ୍ରେ ଗୁରା ହଉଛେ, ମେସିନ୍ରେ ଗୁରା ହେଲା ପରେ ଆଉ ଗୁଟେ ମେସିନ୍କେ ଯାଉଛେ, ତାର୍ ପରେ ଆଉ ଗୁଟେ ମେସିନ୍ ଯାଇକରି ଫେର୍ କଲର୍ ହଉଛେ, କଲର୍ ପରେ ସେଟାକେ ଫେର୍ ଶୁଖଉଛନ୍, ଶୁଖାଲା ପରେ ଫେର୍ ସେଟାକେ ଗୁରେଇ କରି ଯେନ୍ ବଡ଼୍ କରିକିରି ତାନ୍ କାଢ଼ିକିରି ପାଜେନ୍ କରିକିରି ଯେନ୍ ଯାଉଛନ୍, ଗୁଟେ ଲମ୍ବା ପ୍ରୋସେସ୍, ସେଟା ଥରକେ ହେଇପାରୁଛେ। ଆଉ କହେବାର୍ ଅନୁସାରେ ଆଘନୁ ସେଟା କାଣା ହଉଥିଲା, ଦୁଇ ଖଣ୍ଡ ଲାଗି ଟାଇମ୍ ଲାଗୁଥିଲା, କିନ୍ତୁ ଇହାଦେ 25 ଖଣ୍ଡ ଲାଗି ବହୁତ ଜଲ୍ଦି ହେଇପାରୁଛେ। ଆଉ ଇ ଗାଁନୁ ଘରେ ସଭେ ପୁରା ମାନେ ଗାଁ ଜାକିର୍ ମାନେ ପ୍ରାୟ 80% ହେବେ ମାନେ ବୁନବାର୍ ଲୋକ୍ ଅଛନ୍। ତାକର୍ ଜାତିର୍ ମେହେର୍ ଜାତିର୍ ଲୋକେ ମାନେ ବୁନବାର୍ ବୁନୁଛନ୍, ତାକର୍ ଘରର୍ ଲୋକ୍ ପରିବାର୍ ଲୋକ୍ ସହଯୋଗ କରୁଛନ୍। ଆଉ ବହୁତ ମାନେ ତାକର୍ କୌଳିକ ବୃତ୍ତିକେ ବଞ୍ଚେଇକି ରଖିଛନ୍। ଯେନ୍ ସମ୍ବଲପୁରୀ କପଡ଼ା କି ଯେନ୍ ସମ୍ବଲପୁରୀଟାକି ବିଶ୍ୱ ଦରବାରରେ ନାଁ ଅଛେ, ହେଲେ ଇ ମହଲାକଟାର୍ ଗାଁର୍ ସହଯୋଗ ବି ବହୁତ ବଡ଼ ଆଏ। ଜୁହାର, ମୁଇଁ ଦେବ୍ ସାହା ଦୋଇ, ଆପଣମାନେ ଦେଖୁଛନ୍ ପାହାନ୍ତି ସତ୍ ସାଙ୍ଗେ ସବୁବେଲେ।